ଦେଖି ପାରୁଥିବେ, ଏଟା ଅଛନ୍ ଯୋଗେଶ ଦାଦାର ମା। ମା, ନମସ୍କାର ଗୋ। ଆଉ ଆମେ ଆସିଛୁଁ, ଏଟା ତମର ଗାଁ ବୋଲି ନାଇଁ ଜାନିଥି, ତ ପହଞ୍ଚିଲୁ, ବହୁତ ଖୁସି ଲାଗଲା। ଆଉ ଏଟା ଅଛନ୍ ନାନୀ। ନାନୀ, ନମସ୍କାର। ତ ମାନେ ଦାଦା ଘରେ କେତେଟା ଭାଇ ଭଉଣୀ ଅଛନ୍, ତମେ ଟିକେ ନିଜେ କହିଦିଅ। ତ ଆଜ୍ଞା ମାନେ ନମସ୍କାର, ଆଉ ସକାଲୁ ସକାଲୁ ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ତ ଆଜି ଆମେ ଥିଲୁ ଗୋଟେ ଗାଁରେ, ଆଉ ସେ ଗାଁରେ ଯେନ୍ଟା କି ଆମକୁ ଦେଖା କରବାର୍ ଲାଗି ଆସିଥିଲେ ଆଜ୍ଞା ମାନେ ଅଏଲା ମାରଲୁ, ଆଉ ଆମେ ଯାଇଥିଲୁ ତାଙ୍କର ପ୍ରୋଗ୍ରାମ, କରମସାନି ପ୍ରୋଗ୍ରାମ। ତ ଆମର୍ ସାଙ୍ଗେ ଅଛନ୍ ଆଜ୍ଞା, ଆଉ ଆଜ୍ଞା ମାନେ ବହୁତ ଭଲ୍, ସେଥିର୍ଲାଗି ବୋଲି ଇ ଗାଁରେ ଆଇଛନ୍ ବୋଲି, ଆମର୍ ମା ସମଲେଇ ଟୁକେଲ ଦଣ୍ଡ ନୃତ୍ୟ ପାର୍ଟି ଆଇଛନ୍ ବୋଲି ଯେନ୍ତା ଜାନଲେ, ସେ ପହଞ୍ଚି ଯାଇଛନ୍ ଆମର୍ ପାଖକେ, ମାନେ ଆଜି ରାତି ଠାନୁ, ଆଉ ଫୁଲ୍ ମସ୍ତି, ଫୁଲ୍ ଏନ୍ଜୟରେ ଦଣ୍ଡ ବି ଦେଖିଲେ, ଆଉ ସକାଲେ ତାର୍ ମାନେ ଭଣ୍ଟା ଆଡ଼େ ଆସିଥିଲୁ ଏଇଟା। ଆଉ ଇ ଜାଗାଟା ହଉଛେ ଆକ୍ଚୁଆଲି ଯେନ୍ ଗାଁରେ ଅଛୁଁ ଆମେ, ଆପଣମାନକେ ଜଣାମି। ତ ଆପଣମାନେ ଜାନିଥିବେ ଯୋଗେଶ ଜୋଜୋ, ଯେନ୍ଟା କି ପଶ୍ଚିମ ଓଡ଼ିଶାରେ ସମସ୍ତଙ୍କର ଲାଗି ମାନେ ପରିଚୟ, ଆଉ ପଶ୍ଚିମ ଓଡ଼ିଶା ବାହାରେ ବି। ତ ତାଙ୍କର୍ ଘର୍, ତାଙ୍କର୍ ଗାଁ ଇଟା, ଯେନ୍ଟା କି ତାଙ୍କର୍ ଜନ୍ମଭୂମି, ଆପଣମାନେ ଜାନିଛନ୍ କି ନି ମୁଇଁ କହି ନାଇଁ ପାରେ। ତ ଇହାଦେ ଆମେ ଯିମା ତାଙ୍କର୍ ଘରକେ, ଆଉ କିଛିଟା ଦେଖମା ତାଙ୍କର୍ ଘରେ, ଆପଣମାନକେ ମୁଇଁ ଦେଖଉଛେଁ। ଆଉ ଆଜ୍ଞା ଅଛନ୍, ଆଜ୍ଞା ଦୁଇ ପଦ୍ କହେବେ। ଆଜ୍ଞା, କେନ୍ତା ସୋର୍ ପାଇଲେ ମାନେ ଇନକେ ଆଇଛନ୍ ବୋଲି ଆଉ ଆସଲେ? ଇନ ଭଞ୍ଜା ମାନେ, ନାନୀ ମାନେ ଅଛନ୍। ହଁ, ହଁ। ନାନା ବି ଅଛନ୍। ପୂର୍ବରୁ ଆମର୍ ଇନ ରିଲେସନ୍ ଅଛେ, ଆଉ ଇନୁ ପାଖଟା 7, 8, 10 କିଲୋମିଟର ଭିତରେ ହେବା। ତ ଆଜ୍ଞା ମାନେ ତ ଦେଖିଥିବେ, ତାଙ୍କର୍ ଗାଁକେ ଯାଇଥିଲୁ, କେତେ ଆମକେ ଭଲ୍ ପାଇବାର୍ ଦେଇଥିଲେ, କେତେ ସମ୍ମାନ କରିଥିଲେ। ତ ଆଜି ଫେର୍ ଇନକେ ପହଞ୍ଚି ଯାଇଛନ୍, ଆମର୍ ସାଙ୍ଗେ ସାମିଲ ଅଛନ୍, ତ ବହୁତ ଖୁସି ଅଛୁ ଆମେ। ତ ଡେରି ନାଇଁ କରୁଁ, ଆମେ ବର୍ତ୍ତମାନ ଇଟା ଅଛୁଁ, ଇ ରୋଡ ଇଟା ଯେନ୍ ଯାଇଛେ ଆଜ୍ଞା, ଏ ପଛକେ ଇଟା କେନ୍ ଗାଁ? ଇଟା ଫାଇସମାଲ ତକ୍ ଯିବା। ଆଁ? ଫାସିମାଲ ତକ୍। ଫାସିମାଲ। ଏଟା ଗୋଟେ ଫାସିମାଲ ବୋଲି ଗୋଟେ ଗାଁଟେ ଅଛେ, ଆଉ ଇଆଡ଼କେ ଫାସିମାଲ ସମ୍ବଲପୁର ବାହାରବା କେଁ? ନାଇଁ, ନାଇଁ, ଇଟା କୁଚିଣ୍ଡା। କୁଚିଣ୍ଡା ଫାସିମାଲ। ଆଉ ଇଆଡ଼େ ଯେନ୍ ଆମର୍ ପଛଆଡ଼େ ଇହାଦେ ଇ ରୋଡଟା ଅଛେ, ଇ ରୋଡଟା କେନ୍କେ ଯିବା ଆଜ୍ଞା? ଇଟା ସମ୍ବଲପୁର। ଇଟା ସମ୍ବଲପୁର ରୋଡ। ତ ଇନୁ ସମ୍ବଲପୁର କେତେ କିଲୋମିଟର ଆଜ୍ଞା? ଇନୁ ହେଇଯିବା, ହେଇ ଆମର୍ ଗାଁ ବାଗି ହେଇଯିବା। 10 କିଲୋମିଟର। 35। ଓହୋ, 35 କିଲୋମିଟର ଇନୁ ସମ୍ବଲପୁର। ଇ ଜାଗାରୁ ସମ୍ବଲପୁର 35 କିଲୋମିଟର। ତ ଇ ଜାଗାର ନାଁ କେନା, ଇ ଗାଁର ନାଁ କେନା, ଆଉ ଯୋଗେଶ ଦାଦାର ଘର ବି ଦେଖମା। ତ ଡେରି ନାଇଁ କରୁନ୍ ଆପଣମାନେ, ଆମେ ଆଗକେ ବଢ଼ମା ଇହାଦେ। ଦେଖିପାରୁଥିବେ, ଆମେ ଯେନ୍ ଜାଗାରେ ଠିଆ ହେଇଥିଲୁ, ହେଟା ସେ ରୋଡ, ଇଆଡ଼ୁ ଏନ୍ତା କରି ଆସ୍ଲୁ, ଆଉ ଇଆଡ଼େ ଯାଇଛେ ସମ୍ବଲପୁର। ତ ଇଆଡ଼େ ଏନ୍ତା ଗୋଟେ ବୋରିଂଟେ ଅଛେ, ଆଉ ଇଆଡ଼େ ଢୁକଲା ବେଲେ ଇଟା ହଉଛେ ଯୋଗେଶ ଦାଦାର ଘର। ତ ଆମେ ଧୀରେ ଧୀରେ କରି ଆଗକେ ବଢ଼ମା, ଟିକେ ଦେଖମା ସେ ଘରେ ଅଛନ୍ କି ନାଇନ, କିଛି ଦୁଇ ପଦ୍ ଟିକେ କଥା ଲାଗ୍ମା ଭଲସେ। ଏଟା ତାଙ୍କର୍ ଘର୍, ତାଙ୍କର୍ ବିହାର ଆଜ୍ଞା। ଏଇଟା ତାଙ୍କର ବାପା। ହାଁ? ଦାଦା, ନମସ୍କାର। ଯୋଗେଶର ବାପା। ଓହୋ। ଆମକେ ବସ ବୋଲିକିରି କହିଛନ୍ ଦାଦା, ତ ନାଇନ, ଆମେ ବସିଛୁଁ। ଏଇଟା ତାଙ୍କର୍ ଘରେ। ଏଇଟା କାହାର ବିହାର ଏଇଟା? ଏଇଟା ମୋର୍ ଭାଇର, ଏଇଟା ହେଲା ସାନଟା। ଓହୋ, ବେଲେ କେତେଟା ଭାଇ ଭଉଣୀ ଅଛନ୍? ଚାରିଟା ଭାଇ ଭଉଣୀ ଅଛନ୍। ଦୁଇଟା ଭାଇ, ଦୁଇଟା? ତିନିଟା ଭାଇ। ତିନିଟା ଭାଇ? ଏକଲା ନାନୀ। ଇଏ ବଡ଼। ଓହୋ। ଯେ ଇ ସେ ଭାଇ ତିନିଟା, ଭାଇ ମାନଙ୍କର ନାଁ କାଁ କାଁ ନା ଟିକେ ଜାନମା? ଟିକେଶ ପର, ଯୋଗେଶ, ଯୋଗେଶ। ହଁ, ଯୋଗେଶ ଦା, ଟିକେଶ ଦା, ତୁଷାର। ସେ ଭାଇ ମାନେ ନାଇନ କେଁ ଇହାଦେ? ଅଛେ, ଗୁଟେ ସାନଟା ଶୁଇଛେ ଉପରେ। ଓହୋ, ଏନ୍ତା। ଏଛେନ୍ ଖା, ଦେଖିକି। ନାଇଁ, ନାଇଁ, ଆଡ଼େ ସବୁ ହେ କମିଟିରେ ଅଛନ୍ କି ନି ସେମାନେ। ହଁ, ହଁ। ତମର ସାଙ୍ଗେ ଗୁଟେ ଭିଡିଓଟେ ବନାଲେ ଚଲବା? ହେଁ? କିଛି ନାଇଁ, ଖାଲି ମା ଅନ୍ ବୋଲିକରି, ହଁ। ତ ଦେଖି ପାରୁଥିବେ, ଏଇଟା ଅଛନ୍ ଯୋଗେଶ ଦାଦାର ମା। ମା, ନମସ୍କାର ଗୋ। ଆଉ ଆମେ ଆସିଛୁଁ, ଏଇଟା ତମର ଗାଁ ବୋଲି ନାଇଁ ଜାନିଥି, ତ ପହଞ୍ଚିଲୁ, ବହୁତ ଖୁସି ଲାଗଲା। ଆଉ ଏଇଟା ଅଛନ୍ ନାନୀ। ନାନୀ, ନମସ୍କାର। ତ ମାନେ ଦାଦା ଘରେ କେତେଟା ଭାଇ ଭଉଣୀ ଅଛନ୍, ତମେ ଟିକେ ନିଜେ କହିଦିଅ। ଆମେ ଯୋଗେଶ ଘରେ ଆମେ ଚାରିଟା ଭାଇ ଭଉଣୀ, ମୁଇଁ ତାର ବଡ଼ ନାନୀ ଏ। ମୋର୍ ତଲେ ସବୁ ତିନି ଭାଇ। ତିନି ଭାଇ। ହଁ, ତାପରେ ମଝିଆ ଆଏ। ଆଉ ଇ ଗାଁରୁ ଦାଦା ମାନେ ବିଲଙ୍ଗ କରସନ୍। ହଁ। ଆଉ ଇଟା ତାକର ଜନ୍ମଭୂମି, ଇଟା ତାକର ଜନ୍ମସ୍ଥାନ ଏ। ତ କେତେ ଖୁସି ଅଛନ୍ ନାନୀ, ଯେନ୍ଟା କି ଦାଦା ଲାଗି ପୁରା ସବୁଆଡେ ବହୁତ ଖୁସି ଅଛେ ପଶ୍ଚିମ ମୁଇଁ, ମୋର୍ ଓଡ଼ିଶା, ଭାଇ ଲାଗି ବୋଲି। ଆମର୍ ଗାଁରେ, ଆମର୍ ଏରିଆରେ ମାନେ ସମସ୍ତେ ଦାଦାର ବହୁତ ମାନେ ଫ୍ୟାନ୍ ଅଛନ୍। ଏନ୍ ତାଙ୍କର କମେଡି ଦେଖିଲେ ଜଣେ କାନ୍ଦୁଥିଲା ଲୋକ ବି ହସବା, ମନଟା ଖୁସି ହେଇପାରସି। ଆଉ ବହୁତ ଖୁସି। ମା, ତମକେ କେତେ ଖୁସି ଲାଗ୍ସି? ଭଲ୍ ଖୁସି ଲାଗ୍ବା ନାଇଁ କେଁ, ନାଇଁ ଲାଗ୍ବା? ପୁଅ ଆସିକରି ଆସିଗଲେ ଆଉ ଇନ କମେଡି କରବା ବୋଲେ ଖୁସି ନାଇଁ ଲାଗେ କେଁ? ତ ସବୁ ମା ମାନେ ଚାହେସନ୍ ନିଜର ପୁଅ ଆଗକେ ବଢୁ ବୋଲି। ହଁ, ଆଗକେ ବଢୁ ବୋଲି ଚେଷ୍ଟା ତ ସବୁବେଲେ। ଯେ ଇଥିର୍ କେନ୍ତା ଥିଲା ମା, ଯେତେବେଲେ ଫାର୍ଷ୍ଟ ଓପନିଂ କରିଥିଲେ? ଫାର୍ଷ୍ଟ ଓପନିଂ କରିଥିଲା ବେଲେ ତାପନେ ମୁରାରେ ପଢୁଥିଲା। ହଁ, ହଁ। ମୁରାରେ ପଢିକରି କି ନାଇଁ ସାଇକେଲରେ 200-250 ଟଙ୍କା ଦେଇକରି ଘିନି ଦେଇଥିଲି ସେ ସାଇକେଲ ଥି, ସମ୍ବଲପୁର ଯାଇଛେ ପାନି ପାଇଗନକି। ହଁ, ହଁ, ହଁ। ଆ ବାଟେ ତାହାକେ ଦିନେ ରବିବାର ଦିନେ କୁକୁର ଚାବି ଦେଇଥିଲା ଏନ୍ତା ପେଣ୍ଟ ଖୁଲିକରି। ହଁ, ହଁ, ହଁ। ଇଟା କେତେ ଫାଡ଼ି ହେଇଥିଲା। କେତେ ପଢୁଥିଲେ? ଆଦେ ମେଟ୍ରିକ ପଢବା। 15-16 ବରଷ ହଉଥିଲା। ଇନୁ ଘରୁ ଯାଉଥିଲା। ହଁ। ସମ୍ବଲପୁରକେ ଯାଏ ଯେତେବେଲେ ଇନୁ ପହନୁ ବାହାରେ ରବିବାର ଦିନେ। ହଁ। ଆର୍ ଯାଏ ସମ୍ବଲପୁରକେ। ପୁରା ସାଇକେଲରେ ଯାଏ, ପଇସାର କମ୍ ଥି, ଅଭାବ ଥି। ଚାର୍ ଚାରଟା ଛୁଆ ପୁଷିକରି ଆମେ ବି ଟିକେ ଇଏ ହେଇଥିଲୁ ନା, ବେଲେ ପଢାପଢି କରୁଥିଲୁ। ଇନୁ ଲେ ସମ୍ବଲପୁର 35-30 କିଲୋମିଟର ସାଇକେଲରେ ଯାଅ? ସାଇକେଲରେ ଯାଇକରି ସେ ପାନି ପାଇଗନେ ଇଏ କରିଛୁ। ବହୁତ ମେହନତ କରିଛନ୍। ବହୁତ ମେହନତ କରିଛେ। ଆଉ ଇହାଦେ ତାକର ମେହନତର ଫଲ ପୁରା ମିଲି କରି ସମସ୍ତଙ୍କୁ ହସେଇ ପାରୁଛନ୍। ଆଉ ପୁରା ଟଙ୍କା 10ଟା ବି ମତେ ନାଇଁ ମାଗେ। ହଁ। ଆଉ ମା ବୋଲେ ମୁଇଁ ଦୁକାନଟେ ଖୁଲମି, କିରାନୀ ଦୁକାନଟେ ବୋଇଲା, କିରାନୀ ଦୁକାନଟେ ଖୁଲଲା। ହଁ। ତାର୍ ନାନୀ ନୁ 4000 ଟଙ୍କା ଆନିକରି। ନାନୀ ନୁ ନାଇଁ? ନାନୀ ନୁ 4000 ଟଙ୍କା ଆନଲା, କିରାନୀ ଦୁକାନ ଖୁଲଲା, ସେ ନୁ ପଇସା ନେଇ ନେଇକରି, ନେଇ ନେଇକରି ଖର୍ଚ୍ଚା କରି କରିକରି ଏ କରେ। ଆଉ ଘରୁ ତ ବି ଚାରଟା ଛୁଆ ପୁଷମୁ, ଚାଷୀ ବାସୀ ଲୋକ ଆମେ ଥିଲୁ ନା। ହଁ, ହଁ। ଘର ଦ୍ୱାର ଆମେ ବନେଇଛୁଁ, ବନାବାରଟା ଘର ଦ୍ୱାର ଯେ ହେଲେ ବି ତ ଚାଷୀ ଲୋକ ଚାରଟା ଛୁଆ ତ ପରିପୋଷଣ କଲେ କାଏଁ ନା ଯେ ବହୁତ ମୁସ୍କିଲ। ବାପା ବି ତ ଚାଷୀ ଆନ୍ କିଛି। ମା ବାପା ତାର ମାନେ ଛୁଆ ମାନକେ ପଢା ଲିଖା କରି ବହୁତ କରିଛୁ। ତାପରେ +3 ପଢିଛେ। ହଁ, ହଁ। ଆଉ ବୁଇ 7 ପଢିଛେ, ସେ ଦୁଇ ଭାଇ ମେଟ୍ରିକ ପଢିଛନ୍। ହଁ, ହଁ, ହଁ। ସମକୁ ବେଲେ, ହେତ୍କି ବେଲେ ତ ନାଇଁ ଦେଉଥାଇ ନା, ସରକାର ସହଯୋଗ କାଣା ଦେଉଥିଲା? କିଛି ନାଇଁ ଦେଉଥାଇ। ତ ଆଉ ଦାଦା ଫେର ସମ୍ବଲପୁରରେ ତାଙ୍କର ଘର ପୁରା ସେନ? ଘର ନେଖେ ଭୁଇନୁ, ଭଡା ଘରରେ ଅଛି ଏଛେନ୍। ହଁ। ଆଉ ଦୁଇ ବାରି ମାନେ ଘିନିଛୁଁ, ସେ ଚଉରପୁରରେ ଘିନିଛେ, ହଁ, ହଁ, ଏନ୍ତା କରି ରୁହେ ବନ। ବେଲେ ସେ କହୁଛେ ଯେ ମୁଇଁ ଇନେ ବନାମି। ସବୁ ଭଗବାନ ତାଙ୍କୁ ମାନେ ହେଇଯିବା। ଏଛେନ୍ ବହୁତ ପରିଶ୍ରମ, ଆଉ କେନ୍ତେ ଯାଇଥିଲେ ଆସିଥିଲେ, କେତେ ହିସାବ ଲାଗି ବି, ଲୋକକେ ବି ବହୁତ ଦୁଃଖ ଲାଗ୍ସି, ଗାଁ ଗାଁ। ଡର ଲାଗ୍ସି ବି। ଡର ଲାଗ୍ସି। କେତେ ଆଜି ବି ଦୁଇ ଥର ତିନି ଥର ଯେନ୍ ରାସ୍ତାରେ ଗଲା ଆସଲା, ହଁ। ମତେ ବହୁତ ଡର ଲାଗୁଥିଲା। ଛାତି ଧକ୍ ଧକ୍। ସବୁ ମା ମାନଙ୍କର, ସବୁ ମାର ଛାତି ଯେତେବେଲେ ଏନ୍ତା ଗୁଡ଼ି ବାଗୁର ପଲେଇ ଗଲେ ତାର ପାଖକେ ବେଲେ ମୋର୍ ଜୀବନ ଥରି ଉଠୁଥିସି ପୁରା। କିଛି ନାଇଁ, କିଛି ନାଇଁ ହୁଏ, ସମସ୍ତେ ମାନେ ଅଛନ୍। ଟିକେ ବହୁତ ପାସ୍କେ ପଲେଇ ଗଲି ଫେର୍ ଏଛେନ୍। ହଁ। ଏଛେନ୍ ବି ଯେନ୍ 4 ବଜେ ନିକେ ଆସ୍ଲା, 3, 3:30 ନିକେ ଆସ୍ଲା, ସମଲେଇ ମନ୍ଦିର ବେଲେ ଢୁକି ଗଲା ବେଲେ ପିଲାମାନେ ବେଢ଼ି ବସିଲେ ବେଲେ, ଏ ବୁଆ ମୋର୍ ପୁକେ କେନ୍ତା କରବି, ଚାଲି କାହିଁ ଆଉଛେ ବୋଇଲି, ଫେର୍ ତାର୍ ପାସ୍କେ ପଲେଇ ଗଲି। ଡରି ଗଲେ ନା? ଡରେ, ଡର, ସବୁବେଲେ ମୋର୍ ଛାତି ଧକ୍ ଧକ୍। ଏତେ ପଶ୍ଚିମ ଓଡ଼ିଶାରେ ଏତ୍କି ଭାଇ ପିଲାମାନେ ଅଛନ୍, କିଛି ପିଲା ଦୁଶମନ ଯଦି ଥିଲେ ବି କିଛି ପିଲା ତ ଭଲ୍ ତ ପାଉଥିବେ। ତାକେ ସମକେ ତ ଭଲ୍ ନାଇଁ ପାନ୍ ସମସ୍ତେ ନା। ଏନ୍ତା ଆଉ ମାନେ କାହାରିର ତ କ୍ଷତି ନାଇଁ କରବା, ଭଲସେ ଭଗବାନ ରଖିଥିବେ। ତାପରେ ବହୁତ ସହଯୋଗ କରସି, ଗାଁ କେ ବି ସହଯୋଗ କରସି, ମା ବୁଆ କେ ବି ସହଯୋଗ କରସି, ଭାଇ ଦାଇ କାହାକେ ଛାଡ଼େ ନାଇଁ। ହଁ। ସେ ମା ଅସୁବିଧା ବି ସବୁ, ମୋର୍ ପେଟ୍ ଅପରେସନ୍ ପଡ଼ିଥିଲା। ହଁ। 50,000 ଟଙ୍କା ପୁରା ଠନ୍ ଠନ୍ ଫୋନ୍ ପେ ରେ ବଟେଇ କରି ମତେ ନର୍ସିଂହୋମରେ ରଖିକରି ରଖିଥିଲେ। ମୋର୍ ଋଣ କିଛି ଲାଗି ନାଇଁ ତାକୁ। ପୁରା ପୁଅ ଜନମ କରବାର ପୁରା ଲାଭ ଦେଇଛେ। କରବାର ସେ ମୋର୍ କିଛି ଏ କ୍ଷତି ନାଇଁ କରେ। ହଁ। ଇଛିନି ବି ଯେନ୍ଟା ଦରକାର ପଡ଼ବା ସାଙ୍ଗେ ସାଙ୍ଗେ ପୁରା 10 ମିନିଟ୍ ନାଇଁ ଲାଗେ। ହଁ, ହଁ, ହଁ। ତାପରେ ନା ପଚରାବା ନିଜେ ମା ଅସୁବିଧା କାଣା ଅଛେ, ବାପା କାଣା ଅସୁବିଧା ଅଛେ। ବାକି ଭାଇର ବିହା ବି, ସାନ ଭାଇର ବିହା ବି ବହୁତ ନିଜେ କରିଛନ୍। ତ ଶୁନ ନା ମା, ମାନେ ଯୋଗେଶ ଦାଦା ଯେନ୍ତା କି ଆଗୁ ଇ ଗାଁରେ ରହୁଥିଲେ, ଆଉ ଯେତେ ମାନେ ଗୁଟେ ପାଖେ ଥିଲେ ଭଲ୍ ଲାଗୁଥିଲା। ହେ ଦାଦା ବେଶୀ ପଇସା କମାଲେ, ବାହାରେ ରହିଛନ୍ ବେଲେ ଟିକେ ମନ୍ ହେତିର୍ ଲାଗି ଖାଲି ଦୁଃଖ ଥିବ। ଧକ୍ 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 ଟିକେ ଇ ଯେନ୍ ଦୁସର ଦୁସର କଥା ମାନେ ଶୁନବ। ହଁ, ହଁ, ହଁ। ଦୁସର ଲୋକର ବେଲେ ଟିକେ ଭଲ୍ ଲାଗ୍ବା କେ ମା, ଜୀବନ ଆଖି ବି ଝୁମରା ନାଇଁ ପଡ଼େ ମତେ, ରାତି ବି ଝୁମରା ଟାଇମରେ ଏଛିନି ବି ଝୁମରା ନାଇଁ ପଡ଼େ। ମା ସମଲେଇ ଅଛନ୍, ମା ସମଲେଇ ଅଛନ୍ ବୋଲିକରି ମୁଇଁ ଦେବୀ ଦେବତାକେ ସମକୁ ଭରସା କରିଛେଁ, ତାକର୍ ଉପରେ ମୋର୍ ଭରସା ତାହାକେ ଦେଇ ଦେଇଛେଁ। ଆଉ କଲା ତାକର ଆଗକେ ବଢୁ। ହଁ, ବଢୁ। ଆମେ ତ ପହଞ୍ଚିଛୁଁ ଆଜି, ଗୋଟେ ବହୁତ ଖୁସି ଲାଗଲା। ତ ଠିକ୍ ଅଛେ, ଏନ୍ତା ତ କଥା ଲାଗଲେ ବହୁତ କେତେ ଅଧା କଥା ଅଛେ। ଫଟୋ ଟିକେ ଖାଲି ହେମା ମା, ନାନୀକେ ଟିକେ ଡାକ, ଫଟୋଟେ ହେମା, ପଲାମୁ ଆମେ। ତ ଆପଣମାନକେ ଯେନ୍ଟା ବି ହେଇଛେ ଦେଖେଇଛୁଁ, ଆପଣମାନେ ଦେଖୁନ୍, କମେଣ୍ଟ କରବେ। ଆମର୍ ଆଉ ଇଟା ହଉଛେ ତାଙ୍କର୍ ଘର୍ ସବୁ।